କୂଳରେ ତଙ୍କୁ ମାଙ୍କୁ ବହୁତ ବହୁତ ସ୍ୱାଗତ। ଜୟ ମା ତାରିଣୀ। ଆଜି ହଉଛି 21 ତାରିଖ ଶୁକ୍ରବାର, ଆଉ ଟାଇମ୍ ହେଲାନ 8:13। ଆଉ କାଲୁ ଆସ୍ତେ ଯେ ସବସ୍କ୍ରାଇବର ମାନେ ଜୁଡ଼ିଛନ୍, ତଙ୍କୁ ମାଙ୍କୁ ମୋର୍ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ। ପୁରୁଣା ଭିଡ଼ିଓ ମାନେ ବି ଦେଖବା, like, share, comment and subscribe କରିନେବ। ଆମେ ମା ତାରିଣୀଙ୍କ ଦୟାନୁ ବହୁତ ଭଲ ଅଛେ। ଆଶା କରୁଛେ ତମେ ମାନେ ମା ତାରିଣୀଙ୍କ କୃପାରୁ ନିଜ ନିଜର ଘରେ ଭଲ ଥ, ନିଜ ନିଜର ଘରେ ସେଫ୍ ଥ। ଆଉ ମୋର୍ ମା ଦେଖ ମୁଢ଼ି ଭାଜିଛେ ମୋର୍ ବାପାର୍ ଲାଗି। ମୋର୍ ମା ଉଠି ସାରିଲାନ। ଆଉ ଏଟା ମୁଢ଼ି ଭାଜିଛେ, ଚାହା ଆଉ ମୁଢ଼ି ମୋର୍ ବାପା ଖାଇକି ଡ୍ୟୁଟି ଯିବେ। ଆଉ ମୋର୍ ବାପା ବାହାରି ସାରିଲେନ, ଡ୍ୟୁଟି ଯିବେ ଖାଇ ପିଇ ସାରିଲେ। ଆଉ ଦୀପକ ବି ଉଠଲାନ, ଗାଧବା ଆଉ ପୂଜା କରବା କାଏଁ ଲାଗି କି ମତେ ଖାସି ହଉଛି ଟିକେ। ମୋର୍ ଗଞ୍ଜାର ମନାନି ଶୁଇଛନ୍। ଆଉ ତମେମାନେ କେନ୍ତା ଅଛେ କହେବ, ମୁଇଁ ଭଲ୍ ଅଛେ। ତ ଠିକ୍ ଅଛି, ତମକୁ ଫେର୍ ମନାନି ଶୁଇଛେ। ଏଟା ସବୁ ଇଗ୍ନୋର କରବ, ଦୀପକ ଉଠଲାନ, ଦେନ୍ ପୂଜା କରବା, ଗାଧବା। ଆଉ ଦେଖ ମୋର୍ ଭଞ୍ଜାକେ ଦେଖ। ଶୁଇଛନ୍ ଦେଖ, ମୁହଁ ପୁଚକୁ କରି କରି। ଦେଖ, ମୋର୍ ବାପା ଚାହା ପିଉଛନ୍, ଡ୍ୟୁଟି ଯିବେ। ତ ଠିକ୍ ଅଛି, ତମକୁ ଫେର୍ ପରେ ଟିକେ ମିଲୁଛି। ସମୟରେ ଟାଇମ୍ ହେଲାନ 10, ଆଉ ଏଟା ଦୀପକ ଗାଧି ଗୁଧା କରି ପୂଜା ପାଠ କରି ସାରିଲାନ। ବହୁତ ଜଲ୍ଦି କଲା, ବାକି ମୁଇଁ ଯାହା ସୁଟିଂ କରୁଛେ। ଆଉ ମୋ ନାନୀ ବି ଉଠି ସାରିଲାନ ଶୁଇକରି। ଆଉ ମୋର୍ ମା ମୁଢ଼ି ବିସ୍କୁଟ ଖାଉଛେ, ମୁଢ଼ି ଆଉ ବିସ୍କୁଟ ଦେଖ। ମୁଢ଼ି ଆଉ ବିସ୍କୁଟ ଖାଉଛେ। ଆଉ ଏଟା ଅମୃତମଡ଼ା, ମୋର୍ ମା ଆର୍ ମୋ ନାନୀ ଖାଏସନ୍। ଦେଖ, ମୋ ନାନୀ କେନ୍ତା ବାଲ୍କେ ଛାଡ଼ି ନେଇଛେ ଯେ। ଆଉ ଦୀପକ ଯେନ୍ ବଏଲର୍ ମାଂସ ଘିନିକରି ଆଇଲା, ଆଜି ବଏଲର୍ ମାଂସର ରେସିପି ଦେମି। ଆଉ ମୋର୍ ଭଞ୍ଜା କାଇଁ ଗଲେ? ଦେଖ ମୋର୍ ଭଞ୍ଜାକେ, କେନ୍ତା ଶୁଇଛନ୍ ଯେ, ପୁରା ଫ୍ରେଶ୍ ହେଇକରି, ତେଲ୍ ତୁଲା ମୁଖେ ମୁଖା କରି। ଦେଖ, ଧାନ୍ ମୁଇଁ କଲା ଚନାର ତାମାନେ ସୋଚ୍ ଭଜା କେନ୍ତି କରି ଭାଜି କରି ଖାଇବ, ସେଟା ତମକୁ ଦେଖାମି। ଏଟା କାକୁଡ଼ି କାଟି ନେଇଛେ, ମୂଲା ଆଉ ପାତଲକଟା। ଏଟା ମୁଇଁ ଧାନ୍ ଭାଜମି, ତମକୁ ଫେର୍ ସେୟାର କରସି। ତ ହିସାବରେ ଫାର୍ଷ୍ଟ କାକୁଡ଼ିକେ ପକେଇ ନେମା। ଦେଖ, ଏଟା କଲା ଚନା ପହେଲା ରାତି ଦିନେ ବତୁରେଇ ନେବା, ତାପରେ ସିଝେଇକି ରଖିଥିଲି ମୁଇଁ। ଦେଖ, ପହେଲା କାକୁଡ଼ିକେ ଦେଇନେମି, ତାପରେ ପାହାଟା, ତାପରେ ମୂଲା। ତମେ ଏତ୍କି ଜିନିଷ୍ ପକାବ, ଏତ୍କି ଜିନିଷ୍ ଭଲ ଅଛେ, ପିଆଜ ନାଇଁ ପକାନି ତୁ। ପକେଇ ପକା ସାରିଲା ବାଦ ତାପରେ ଗୋଲମରିଚ ଗୁଣ୍ଡ ଟିକେ ବି ଦେଇଦେବ, ବେଶୀ ନାଇଁ, ଟିକେ ବାକି। ଆଉ ତାପରେ ଜିରା ଗୁଣ୍ଡ ଟିକେ ଦେଇନେବ, ନର୍ମାଲ୍ ଜିରା ଗୁଣ୍ଡ। ଏଟା ସକାଲୁ ଖାଲି ପେଟେ ଖାଇଲେ ବି ବହୁତ ବଢ଼ିଆ। ତାପରେ କଲା ନୁନ୍ ଟିକେ ଦେଇନେବ, କଲା ନୁନ୍। ଆଉ ମିର୍ଚା ଯାହା ଖାଇବାର। ତାପରେ ମିର୍ଚା ଯେତେ ଦରକାର ନାଇଁ। ମିର୍ଚା ଗୁଣ୍ଡ ଯେତେ ତମେ ଯେତ୍କିରେ ଖାଇବ ସେତ୍କିରେ ଦେବ। ଆଉ ନର୍ମାଲ୍ ନୁନ୍ ଟିକେ ବି ଦେଇଦେବ। ଦେଖ, ଆଉ ତାପରେ ଏ ସବୁ କେନ୍ତା ଘାଟି ଦେବ ହାତେ। ଦେଖ, ଏଟା ସକାଲୁ ସକାଲୁ ଖାଇବ ବା ବେଲେ ବେଲେ ବଢ଼ିଆ ଖାଇବ, ବହୁତ ବଢ଼ିଆ, ଦେହର୍ ଲାଗି ବି ବଢ଼ିଆ ହେ। ଦେଖ, ବହୁତ ଟେଷ୍ଟି ଲାଗ୍ସି। ଲେମ୍ବୁ ଟିକେ ଚିପି ଦେଲେ, ଲେମ୍ବୁ ପେ ଟିକେ ଦେଇଦେବ, ବେଶୀ ନାଇଁ, ନର୍ମାଲ୍ ଟିକେ ବି ଦେଇଦେବ, ବହୁତ ବଢ଼ିଆ ଲାଗ୍ବା। ଦେଖ, ଏଟା ହେଇଗଲା। ତ ତାପରେ ଏଟା ମୋର୍ ମା, ମୁଇଁ ଆଉ ମୋର୍ ବାପା ଖାଇମୁ। ଆଉ ଦୀପକକେ ଦେଲି ନା। ଦେଖ, ଆର୍ ଟିକେ ନୁନ୍ ଦଉଛେ, ଦେଖ, ଦେଖ, ତମେ ଦେଖ। ଆର୍ କେତେ ନୁନ୍ ଖାଇବା। ଆର୍ ମୋ ନାନୀ ଲାଗି ବଢ଼େଇ ନେଇଛେ ଖାଇବା। ଦେଖ, ମୋ ନାନୀ ଧ୍ୟାନ ବ୍ରଶ୍ କରୁଛେ, କାଇଁ ଗଲା, କେନ୍କେ ଉଡ଼ି ନେଲା, କେନ୍କେ ଉଡ଼ି ନେଲା, ଧ୍ୟାନ ବ୍ରଶ୍ କରବା। ତ ଠିକ୍ ଅଛେ, ତମକୁ ଫେର୍ କାଣା ରାନ୍ଧଲେ, ଏ କାଣା ରାନ୍ଧମୁ, କାଣା ବଏଲର୍ ରାନ୍ଧମୁ, ବଏଲର୍ ଦାଲ୍ ଦୁଲି ରାନ୍ଧମୁ। ତ ତମକୁ ସମୟ ଟାଇମ୍ ହେଲାନ 10:38। ଆଉ ଦେଖ, ଚଉଲ୍ ଆର୍ ପାଏନ୍ ଗୁଟେ କରି ନେଇଛେ। ଆଉ ଏଟା ମୁଇଁ ରାନ୍ଧମି ମାଂସ ତୁନ୍, ବଏଲର୍ ମାଂସ। ତେଲ୍ ଆଉ ସୋରଷ ଦେଲିନ। ତାପରେ ଏଟା ଅଦା ରସୁଣ ଛେଚାକେ ଦେଇନେମି। ଦେଖ, ଆଉ ଟିକେ ଭାଜି ନେମି, ତାର୍ କଞ୍ଚା ସ୍ମେଲ୍ ଯିବାର୍ ତକ୍। ଆଉ ମୋର୍ ମା କପଡ଼ା କାଚୁଛେ ଭିତରେ, ବାଥରୁମ୍ ଭିତରେ। ଆଉ ଦୀପକକେ ଦେଖ, ଫୁଲ୍ ତୁଲୁଛେ। ଦୀପକ, ହାଏ କର ତ, ହାଏ କଲୁ, ଏନ୍ତା ହାଏ କରେ। ଦେଖ, ନାଇଁ କରବା। ଆଉ ମୋର୍ ନାନୀ ଦେଖ, ଏଟା ଚନା ଖାଉଛେ, କେନ୍ତା ଲାଗୁଛେ କହ। ଭେନେଇକେ ଡାକ୍, ଆସ ବଲ୍, ଖାଇବା ଆସ ବଲ୍ କହ। ଭେନେଇ ଦେଖ, ଏତ୍କି ଆମେ ଚନା କରୁଛୁ, ତମେ ଆଇଲେ କର୍ମା, ତମେ ଆଇଲେ ଇ ଚନା କର୍ମା, ମୋମୋସ୍ କର୍ମା, ମୋର୍ ବର୍ଥଡେ ସ୍ପେଶାଲ୍ କର୍ମା, ହେଲା, ପକ୍କା। ଆଉ ତମକୁ ମୋମୋସ୍ର ରେସିପି ଦେମି ସାଙ୍ଗମାନେ, ମୋମୋସ୍ର ରେସିପି, ମୁଇଁ ମୋମୋସ୍ ବନେଇ ଜାନ୍ସି। ତାପରେ ଦେଖ, ଏଇଟା ହେଇସାରିଲା ବାଦ ତାପରେ ପିଆଜକେ ଦେଇନେମା, ଆଉ ଟିକେ ଭାଜି ନେମି। ଦେଖ। ତାପରେ ପିଆଜକେ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବା ତକ୍ ଛାଡ଼ମା। ଦେଖ। ମାଂସ ବା ମାଛ ବା ଝୁରି ବା ଚିଙ୍ଗୁଡ଼ି ସୁରଷୋ ତେଲେ ରାନ୍ଧବ, ବହୁତ ବଢ଼ିଆ ଲାଗ୍ସି। ତମକୁ ମୁଇଁ ମିଠା ଖିଚଡ଼ି ବାର ରେସିପି ଦେମି ବୋଲିଥିଲି, ସେଟା ମୋର୍ ଭେନେଇ ଆଇଲେ ଦେମି। ମୋର୍ ବର୍ଥଡେ ସ୍ପେଶାଲ୍ ମୋମୋସ୍ ଆରୁ ଖିଚଡ଼ିର ରେସିପି ଦେମି, ଓକେ? ମୋର୍ ବର୍ଥଡେ 31, ଜାନୁଆରୀ 31କେ ଅଛେ, ସେ ସ୍ପେଶାଲ୍ ଦେମି। ତ ଠିକ୍ ଅଛେ, ପିଆଜକେ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଛାଡ଼। ତ ଏସାନେ ପିଆଜ ହେଇ ସାରିଲାନ, ତ ତାପରେ ମାଂସକେ ତ ଦେଇଦେମା। ଦେଖ, ହେଇ ସାରିଲା ବାଦ ଘାଟି ଦେମା ଏନ୍ତା। ଆର୍ ଦୀପକ କହୁଥିଲି ଯେ ବୋଲି ମୁଇଁ ଏକଲା କ୍ୟାମେରା ଧରି କରୁଛେ। ଦେଖ, ଆଉ ଏଟା ଜିରା, ମିର୍ଚା, ହଳଦୀର ଗୁଣ୍ଡକେ ପାଏନ୍ ଦେଇକରି ମସଲା କରିକି ପାହାଟା ପରେ କାଟିଛେ। ଦେଖ, ଏଟା ତେଲା ଟିକେ ସିଝବାର୍କେ ଦେମା। ଆର୍ ଦୀପକ କୁଲୁକୁଲି କରି ଆଇଲାନ, ଦେଖ, ଏଟା ଫେର୍ ଯାଉଛେ। ତ ଏ ସାମନେ ଏତେ ନୁନ୍ ଦେଇନେମି ଯାଏନି। ଦେଖ, ବଏଲର୍ରେ ପାଏନ୍ ବାହାରିଛି ନା, ତ ହେଥିର୍ ଲାଗି ବୋଲିକରି ଏତ୍କି ନୁନ୍ ଦେବାର୍ କଥା। ଦେଇ ସାରିଲା ବାଦ ତାପରେ ଏଠି ଘାଟି ଦେମା। ଦେଖ, ଆଉ ସିଝବାର୍କେ ଟିକେ ଛାଡ଼ମା। ତ ଏ ସାଙ୍ଗେ ଦେଖନ୍, ପାହାଟାକେ ବି ଦେଇନେମା। ଆଉ ଜହ ପାହାଟା ନାଇଁ ଦିଏ, କାଲି ମୋର୍ ନାନୀ ନାଇଁ ଖାଏ, ପାହାଟା ନାଇଁ ଖାଏ ଜହ ନା ବେଲେ ଏଥିର୍ ବୋଲିକରି। ଦେଖ। ଆଉ ମୋର୍ ମା ମୋର୍ ଭଞ୍ଜାର କୁଟି ଦେଇକରି କାଚି ସାରିଲାନ, ଦେଖ। ଏଟା ଶୁଖେଇ ନେଲା। ଆମର୍ ନାନୀ ଗରମ ପାଏନ୍ ପିଉଛେ ଦିହା। ତ ଠିକ୍ ଅଛି, ତାଙ୍କୁ ଫେର୍ ପରେ ଟିକେ। ତ ସାଙ୍ଗେ ଦେଖ, ଏଟା ହେଇ ସାରିଲା ଭାତ। ତାପରେ ମସଲାକେ ଦେଇନେମା ଏଇ ମଝାନୁ। ଏନ୍ତା ଟିକେ ଢାପି ଦେମା। ମସଲା ତାର୍ ଅଲରେଡ଼ି ତରା ତରା ଆଡ଼ୁ ବାହାରି ଯିବା। ଦେଖ, ଚିକେନ୍ ମସଲା ନାଇଁ ନା ତ ପକେଇ ଦେଇଥି। କଲର୍ ବି ଟିକେ ଦେମା, ଟିକେ ଦେଇଦେମା। ମୋର୍ ମା କହୁଛେ ଏଇଟା ଫୁଟବାର୍ ତକ୍ ଥାଲି ଢାପସନ୍ ବୋଲୁଛେ। ମୁଇଁ ଯେ ଥାଲି ଖୁଲିକରି ରାନ୍ଧୁଛେ। ଦେଖ, ମୋର୍ ମା ଏଇଟା ଅମୃତଭଣ୍ଡା ତ ଖାଏବା ଯେ କେଡ଼େଟେ କିନା ତ ମିର୍ଚା ବାହାର କରୁଛେ ଦେଖ। ନୁନ୍ ମିର୍ଚା ଏଇଟା ବାହାର କରବା ଆରୁ ଖାଏବା। ଏ ସମୟ ଏଇଟା କଲର୍ ଟିକେ ଦେଇଦେଲି, ତାପରେ ଆମେ ଘାଟି ନେମା ଏଇଟାକେ। ଦେଖ, ପହେଲା ଭଜା ଉଞ୍ଚିବି, ତାପରେ ଝୋଲ୍ କରମି। ଆର୍ ମୋ ନାନୀ ଆଉ ମୁଇଁ ଭଜା ଖାଏସୁଁ ଝୋଲ୍ କରି। ବଏଲର୍ ବହୁତ ଦିନ ହେଲା ମୋର୍ ବ୍ଲଗ୍ରେ ନାଇଁ ଯାଇଥିଲି। ଦେଖ, ସିଝବାର୍କେ ଟିକେ ଛାଡ଼ମା। ତାପରେ ଦେଖ, ଏଇଟା ମୋ ନାନୀ ଲାଗି, ଏଇଟା ମୋର୍ ଲାଗି ଉଞ୍ଚି ନେଲି ନ। ଏଇଟା ଝୋଲ୍ କରିନେଲି, ଆଉ ଟିକେ ମିର୍ଚା ଗୁଣ୍ଡ ଦେଇନେଲି। ଦେଖ, ଏଇଟା ଝୋଲ୍ କରିନେଲି ନ। ଭାତ ବି ଫୁଟଲାନ, ଦେଖ, ମୋର୍ ଭାତ ଫୁଟଲା କି ଥାଲିକେ ଅଲଗେଇ ନେଲା। ଆଉ ଏଇଟା ତାମାନେ ଖାଇ ସାରିଲା, ନୁନ୍ ମିର୍ଚା ଆରୁ ଅମୃତଭଣ୍ଡା ଖାଇ ସାରିଲାନ। ଆର୍ ଦୀପକ ମୋବାଇଲ ଦେଖ ରହା ହେ। ଆଉ ମୋ ନାନୀ, ଆମେ ଦେନ୍ ଭଜା ଖାଇମୁ ଦୁଇ ପଟ। ତ ଠିକ୍ ଅଛେ, ତମକୁ ଫିର୍, ଟାଇମ୍ ହେଲାନ 11। ମାନେ ସମସ୍ତଙ୍କୁ ଗୁଡ୍ ଆଫ୍ଟରନୁନ୍। ଆମେ ଖାଇ ପିଇ ସାରିଲିନ। ଦୀପକ ବି ଖାଇ ପିଇ ସାରିଲାନ, ଶୁଇଛେ ଏଇଟା। ଆଉ ମୋ ନାନୀ ବି ତା ସାଥେ ଶୁଇଛେ, ଉଠିକରି ଦେଖ ଉଠୁଛି। ଆଉ ମୋର୍ ବାପା ବି ଶୁଇଛନ୍, ଆଉ ମୋର୍ ମା ବି ଶୁଇଲାନ। ଖାଇ ପିଇ କରି ସମସ୍ତେ। ଆଉ ମୁଇଁ ବି ତାହେଲେ ଶୁଇମି। ତ ଠିକ୍ ଅଛେ, ତମକୁ ଫିର୍ ବେଲେ। ଆଉ ଟାଇମ୍ ହେଲାନ 5:30, ଆମେ ଉଠି ସାରିଲିନ। ଆଉ ମୋର୍ ମା ମୋର୍ ଭଞ୍ଜାକେ ଧରିଛେ। ଦେଖ ମୋର୍ ଭଞ୍ଜାକେ, ହାଇ କରିଦେ ଭଞ୍ଜା, ହାଇ କରିଦେ ତ ଟିକେ। ଦେଖ, ଏଟା ମୋ ନାନୀ ନିକେ ନେବା, କାଏଁ ମୋ ନାନୀ ଗୁରସ୍ ପିଆବାର୍, ମୋ ନାନୀ ଶୁଇଛେ ଦେଖ। ଆଉ ଦୀପକ ଯାଇଛେ ଆମଡାଲ ଆନି। ଶନିବାର ଦିନ ଆମେ କଲସ୍ ବସାସୁ ତ ସବୁ ଶନିବାର ଆମଡାଲ ଅଲଗେଇ କରି। ଦେଖ, ମୋ ନାନୀ ଉଠଲାନ। ଇନ ମୋର୍ ବାପା ଶୁଇଥିଲେ, ଉଠିକରି ଡ୍ୟୁଟି ଗଲେନ। ଆମେ କିଛି ବି ନାଇଁ କରୁ, ସଫା ରଫା ସବୁ ସରିଛେ। ଦିପହରେ ସବୁ ମାଜି ଘଷି କରି ଥୁଇନେଇଥିଲି, ଗ୍ୟାସ୍ ଗୁସା ପୁଛି ନେଇଥିଲି, କାଲି ଶନିବାର ହେଲା, ରାତି ବି ପୁଛମୁ ଫେର୍ ପାରି। ଆଉ ସକାଲେ କିଛି ବି ତୁନ୍ ନାଇଁ ବୋଲି। ଆଉ ତ ଠିକ୍ ଅଛେ, ତମକୁ ଫେର୍ ପରେ ଟିକେ ମିଲୁଛେ। ଏ ସମୟରେ ଟାଇମ୍ ହେଲାନ 7। ଦେଖ ଦୀପକକେ, ରେ ଭଲସେ ର, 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 ହଲି ହେଇଯିବ। ହେଲା। ଆଉ ଦେଖ, ମୋ ନାନୀକେ ବଇଛେ ଇନ। ଆଉ ମୋର୍ ମା କାଁ କରୁଛୁ ଗୋ? ଏଟା ଭାତ ବସଉଛେ ମୋର୍ ମା। ଏଟା ସୁରସୋ ଚା କେନ୍ତା କରୁ, ଫିକବୁ କି ଖାଇବୁ? ଖାଇବା ମୋର୍ ମା। ଆଉ କିଛି ନାଇଁ ରାନ୍ଧୁ। କାଣା ରାନ୍ଧମା ଗୋ ମା? ଦାଲ୍ କର। ମୁଗ୍ ମୁସୁରୀ ଦାଲ୍ ସିଟି କରବୁ। ଆଉ ମୋର୍ ବାପା ପେପର ପଢୁଛନ୍। ତ ଠିକ୍ ଅଛେ, ତମକୁ ଫେର୍ ପରେ। ତ ଏ ସମୟରେ ଟାଇମ୍ ହେଲାନ 7:35। ଏଟା ମୋର୍ ମା ଭାତ ହେଲାନ ଛାନବା ଯାଇ ନାରଘାଇକେ ନୁହେଁ ହୁଏ ତାର୍ ମାନେ, ଆର୍ ଟିକେ ବେର୍ ହେବା, ତାପରେ ଛାନବା ଦେଖ। ଆଉ ଇଆଡ଼େ ଦାଲ୍ ସିଟି କରିଛେ ମୋର୍ ମା, ମୁଗ୍ ମୁସୁରୀ ଦାଲ୍। ଆଡ଼େ ଚା ଫୁଟେଇଛି, ଦାଲ୍ ପିଇବା। ଦାଲ୍ ଭାତ କରମୁ। ଆଉ ମାଂସ ସକାଲୁ ଟିକେ ବି ଅଛେ, ଯେନେ ଖାଇମୁ। ଆଉ ଦେଖ, ମୋ ନାନୀକେ ଦେଖ, ହାଇ କରିଦିଅ ତ, ହାଇ କରିଦିଅ। ଦେଖ ନା, ତାର ପେମ୍ପର୍ସ ପିନ୍ଧିଛନ୍। ତ ଠିକ୍ ଅଛେ। ଆଉ ଦୀପକ ଏଟା ପେମ୍ପର୍ସ ଚେଞ୍ଜ କରବା ଦେନ୍ ମୋର୍ ଭଞ୍ଜାର ତ। ତ ଠିକ୍ ଅଛେ, ତମକୁ ଫିର୍ ପରେ ଟିକେ ମିଲୁଛେ। ଆମର ଟାଇମ୍ ହେଲାନ 8, ଆଉ ଇଟା ଦୀପକ ଦେଖ, ମୋର୍ ଭଞ୍ଜାକେ ନେବାର୍ ମନାନି କି ଦିନ ବାକର ମୋର୍ ଭଞ୍ଜା ନାଇଁ ରହବାର୍, କାନ୍ଦୁଛେ। ଶୁଇବେ, ଝୁମରା ଲାଗ୍ଲାନ। ଆଉ ଦେଖ, ଇଆଡ଼େ ଭାତ୍ ବି ସାରିଲାନ, ମୋର୍ ମା ଭାତ୍ ଛାନିଲା ଦେଖ, ଭାତ୍ ବି ସାରିଲାନ। ଏଟା ଦାଏଲ୍ ବି ମୁଇଁ ଧ୍ୟାନ ଫୁଟନା ଦେଇଦେଲି ଦାଏଲ୍। ଲେସୁନ୍ ମିର୍ଚା ନାଇଁ ଦେବାର୍, ମୋର୍ ନାନୀ ଖାଏସି। ଦେଖ, ଦାଏଲ୍ ଭାତ୍ ହେଇଗଲା ପୁରା ପରଫେକ୍ଟ 8 ବଜେ ଭିତରେ। ଆଉ ମାଂସ ତୁନ୍ ଟିକେ ଅଛି, ସମସ୍ତେ ଖାଇନେମୁ ମିଶିକରି। ତ ଠିକ୍ ଅଛେ, ଟାଇମ୍ ହେଲାନ 8:30, ଆଉ ମୁଇଁ ଖାଇ ପିଇ ସାରିଲିନ। ଦେଖ, ମୋର୍ ନାନୀ ଆଉ ଦୀପକ ଖାଉଛନ୍। ମୋର୍ ନାନୀ ଟେବୁଲେ ଖାଉଛେ, ଦୀପକ ତଲେ ଖାଉଛେ। ଟ୍ରେଡିସନାଲ୍ ତରିକା ନୁ ଖାଉଛନ୍। ଆଉ ଦେଖ, ଆଜକେ ମୋର୍ ଭଞ୍ଜା ସାଙ୍ଗେ ବହୁତ ଦିନ ବାଦ ଏଣ୍ଡ କରମୁ ଭିଡ଼ିଓ ନା। ଆଉ ଇଆଡ଼େ ଦେଖ, ଦେଖ ନା ଦେଖବାର୍। ବହୁତ ଦିନ ବାଦ ଏଣ୍ଡ କରମୁ ମୋର୍ ମା ସାଥେ। ଆଉ ତ ଠିକ୍ ଅଛେ, ଯଦି ଭିଡ଼ିଓ ଭଲ୍ ଲାଗିଥିବା ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍‌କେ ପ୍ରେସ୍ କରି କରି ଅଲ୍‌କେ ଦବେଇ ଦେବ ବେଲେ ମୋର୍ ଯେତେ ଭିଡ଼ିଓ ଯିବା ତମର୍ ମାନଙ୍କର ନିକେ ନୋଟିଫିକେସନ୍ ପହଞ୍ଚି ଯିବା। ତ ପ୍ଲିଜ୍ ସାଙ୍ଗମାନେ, ବହୁତ ସାରା ଲାଇକ୍, ବହୁତ ସାରା ସବସ୍କ୍ରାଇବ୍ ଏଣ୍ଡ ବହୁତ ସାରା ସେୟାର କରିନେବ। ତ ଠିକ୍ ଅଛେ, ମିଲମା ନେକ୍ସଟ ଭ୍ଲଗ୍‌ରେ। Bye bye, good night.